ଜୁହାର। ଓଡ଼ିଶା ସରକାର କୋଶଲ ରାଜ୍ୟର ନାଁ ଶୁନଲେ ଡରୁଛେ କାଏଁ ଯେ? ଓଡ଼ିଶା ସରକାର କାଏଁ ଯେ ଡବଲ ଗେମ୍ ଖେଲୁଛେ? ଓଡ଼ିଶା ସରକାର ନିର୍ବାଚନ ଆଗରୁ ଗଦା ଗଦା ଏତେ ସାରା ଯୋଜନା କାଏଁ ଯେ ବାହାର କରୁଛେ? ନିର୍ବାଚନ ଜିତବାର୍ ଲାଗି କି କୋଶଲ ରାଜ୍ୟକେ ବନ୍ଦ କରବାର୍ ଲାଗି, ଦବାବାର୍ ଲାଗି? ପହଲା ତ ଓଡ଼ିଶାର ମହିଲାମାନକେ ହାତେ ସାରଲା ପରେ ଇହାଦେ ଛାତ୍ରଛାତ୍ରୀମାନକେ ହାତାବାକେ ଚେଷ୍ଟା କରୁଛେ କେଁ ଓଡ଼ିଶା ସରକାର? ଆସୁନ୍ ଜାନମା ଆଇଜର ଭିଡିଓ ନେ। ଆପଣମାନେ ଦେଖିଥିବେ ଯେ ଇହାଦେ ଓଡ଼ିଶା ସରକାର ଯେନ୍ଟା କି ଡବଲ ଗେମ୍ ଖେଲୁଛନ୍। ମାନେ ଡବଲ ଗେମ୍ ମାନେ କାଣା? ଆପଣମାନେ ଜାନିଥିବେ, ବହୁତ ଦିନ ଆଗରୁ ଏତେ ସାରା ଯେନ୍ଟା କି ଯୋଜନା ନାଇଁ ବାହାରୁଥିଲେ। ଇହାଦେ ଯେନ୍ ନିର୍ବାଚନ ଆଇଲା ପରେ 2024ରେ ଗୋଟିଏ 2-3 ମାସ ଭିତରେ ଏତେ ସାରା ଯୋଜନା ଯେନ୍ ବାହାରିଛେ, ସେ ଯୋଜନାଟା କାଏଁଥିର୍ ଲାଗି ବାହାର କରାଯାଇଛେ? ଭୋଟ ଜିତବାର୍ ଲାଗି କି କୋଶଲ ରାଜ୍ୟର ଯେନ୍ ଜୋର ଧରିଛେ ସେଟାକେ ବନ୍ଦ କରବାର୍ ଲାଗି? ତ ଗୁଟେ ପ୍ରକାର ଯଦି କୁହାଯିବା ତ ଦେଖ, ହେତେ ଯେନ୍ ବର୍ଷମାନେ ଥିଲା, ସେ ବର୍ଷରେ ତ ଏତେ ସାରା ଯୋଜନା ନାଇଁ ଆସୁଥିର୍। ଇହାଦେ କାଏଁ ଯେ ଯୋଜନା ଆସୁଛେ? ଆପଣମାନେ ନିଜେ ଭାବୁନ୍, ପୁରାପୁରି ମନ ଧ୍ୟାନ ଦେଇ କରି ଯେ କାଏଁ ଯେ ଏତେ ସାରା ଯୋଜନା ଆସୁଛେ। ତ ମହିଲାମାନଙ୍କର ଲାଗି ତ ବହୁତ ସାରା ଯେନ୍ଟା କି ଏତେ ମିଟିଂ, ଏତେ ମିଟିଂ, ଏତେ ମିଟିଂ 2024ରେ ହେଇଛେ ଯେ କେନ୍ସି ବର୍ଷ ବି ଏତେ ମିଟିଂ ନାଇଁ ହେଇଥିବା, ଯେନ୍ଟା କି ମିଟିଂର ରେକର୍ଡ ଭାଙ୍ଗିଛନ୍ ଓଡ଼ିଶା ସରକାର, ଆଡଭର୍ଟାଇଜର ରେକର୍ଡ ଭାଙ୍ଗିଛନ୍ ଓଡ଼ିଶା ସରକାର। ମହିଲାମାନେ ଯେନ୍ମାନେ ଲୋନ୍ କାଣା କି ସେ ସବୁ ନାଇଁ ବୁଝଲା ଲୋକକେ ତାଙ୍କର ଯେନ୍ଟା କି ଟ୍ରାପରେ ଫସେଇଛନ୍, ଆଉ ସେମାନେ ଲୋନ୍ ଦି ଦଉଛନ୍, ଆଉ ସେ ଲୋନ୍କେ କାଣା କରୁଛନ୍ ମହିଲାମାନେ, ଫ୍ରି ପଇସା ହେ ବୋଲିକରି ଯେନ୍ଟା କି ବିଜନେସ୍ ନାଇଁ କରବାର୍ ସାଙ୍ଗେ ସାଙ୍ଗେ ସେଟାକେ ସୁନା ରୂପା ଠାନୁ ଯେନ୍ଟା କି ମଉଜ ମସ୍ତି କରି ଉଡ଼େଇ ଦଉଛନ୍। ତାରପରେ ସେମାନେ ବାଧ୍ୟ ହେଇକରି ତାଙ୍କର ପୁରୁଷମାନେ କି ତାଙ୍କର ପୁଅମାନେ ଯେନ୍ଟା କି ଅଲଗା ରାଜ୍ୟକେ କାମ କରି କରି ସେଟା ସୁଝବାକେ ବାଧ୍ୟ ହଉଛନ୍, ଦାଦନ ଯାଉଛନ୍। ଏଟା ହେଲା ମହିଲାମାନକେ ଯେନ୍ଟା କି ଫାର୍ଷ୍ଟ ଇଥିରେ ଇନଭଲଭ କରାଗଲା। ସେକେଣ୍ଡରେ ଇହାଦେ ଯେନ୍ ଓଡ଼ିଶାର +3 ଛାତ୍ରଛାତ୍ରୀମାନେ ଅଛନ୍, ସେମାନକେ 9000 ଆଉ 10,000 ଇ ସମୟରେ ଯେନ୍ ସ୍କଲାରସିପ୍ ବା ଯେନ୍ ସେମାନକେ 10,000 ଟଙ୍କା, 9000 ଟଙ୍କା ଦିଆଯାଉଛେ, ସେଟା ଆଗରୁ କାଏଁ ଯେ ନି ଦିଆଯାଉଥିର୍? ତାର୍ କାରଣଟା କାଣା? ଆଉ ଗୁଟେ କଥା, ଯେନ୍ ଅଛେ +2 ଛାତ୍ରଛାତ୍ରୀମାନକେ କାଏଁ ଯେ ପଏସା ନାଇଁ ମିଲବାର୍, ତାର୍ କାରଣଟା କାଣା? ଭୋଟ ଲାଗି ହେ କି ଯେନ୍ ଛାତ୍ରଛାତ୍ରୀମାନେ ଇହାଦେ ଯେନ୍ ଅଛନ୍ ଯୁବ ଗୋଷ୍ଠୀ, ସେମାନେ କୋଶଲ ରାଜ୍ୟ ଲାଗି ଲାଗି ପଡୁଛନ୍, ସେମାନେ ଜାନିଗଲେ ନା ଯେ କୋଶଲ ରାଜ୍ୟ କାଏଁ ଯେ ଦରକାର, ସେମାନକେ ଦବାବାର ଲାଗି ଇ ଚେଷ୍ଟାଟା କରାଯାଉଛେ? ଓଡ଼ିଶା, ପୂର୍ବ ଓଡ଼ିଶା ସାଙ୍ଗେ ସାଙ୍ଗେ ପଶ୍ଚିମ ଓଡ଼ିଶାର ଯେନ୍ 10ଟା ଜିଲ୍ଲା ଅଛେ, ସେ 10ଟା ଜିଲ୍ଲାର ଛାତ୍ରଛାତ୍ରୀମାନକେ ଇଥିରେ ଯେନ୍ଟା କି ପଏସା ଦେଇକରି ଚୁପଚାପ କରିଦେବାକେ ଚାହୁଁଛନ୍ କେଁ? ଆପଣମାନେ ଭାବୁନ୍ ଯେ ଓଡ଼ିଶା ସରକାର କାଣା କରବାକେ ଇଟା ଚାହୁଁଛନ୍। ତ ଛାତ୍ରଛାତ୍ରୀମାନେ ଇ ଜାନିଗଲେ ନା ଯେ ଇ ପଏସା ଦେଲେ ଯେନ୍ଟା କି ଆମେ କାଣା କରମୁ, କାଣା ନାଇଁ। ଆପଣମାନେ ଦେଖିଥିବେ ଟିଟଲାଗଡ଼ରେ କାଲି କେନ୍ତା ହଉଥିଲା, ଛାତ୍ରଛାତ୍ରୀମାନେ ସେ ପଏସା ଦଉଛନ୍ ବୋଇଲେ ତ ଠିକ୍ କଥା, ତ ସେନ୍ତି କହିଥିଲେ। ତ ଓଡ଼ିଶା ସରକାର କାଏଁ ଯେ ଡରୁଛନ୍ ଏତେ, ଯେନ୍ଟା କି କୋଶଲ ରାଜ୍ୟ ବେଲେ ନା? ତ ଯେନ୍ଟା କି ଏତେ କୋଶଲ ରାଜ୍ୟ ଆମେ ଯେନ୍ କହେସୁଁ, ସେ କୋଶଲ ସେନାମାନକେ ଯେତେବେଲେ ମିଟିଂ ହେସି, ସେତେବେଲେ ସେମାନକେ ଗିରଫ କରବାର୍ କାଣା ଜରୁରତ ଥିସି? ସେମାନେ ଗୋଟେ ଗୋଟେ ମାଓବାଦୀ ହେ କେଁ? ସେମାନେ ତାଙ୍କେ ଯେନ୍ଟା କି କେଁ କରିଦେବେ କେଁ? ଆପଣମାନେ ଭାବୁନ୍, ସରକାର ଏତେ ଡର କାହାକେ? ଏତେ ସିକ୍ୟୁରିଟି, ଏତେ କାଣା କରାଯାଉଛେ, ଯେନ୍ଟା କି ଯଦି ଗୁହାରି କରବ ବେଲେ ବି ସରକାର ଡରି ମରୁଛେ ବେଲେ ସେନ୍ତିଟାକେ କାଣା କହେବ? ଆଗ କାଣା ହଉଥିଲା, ରଜାମାନେ ଡରି କରି ପଲଉଥିଲେ, ଇ ମାନେ ବି ଯେନ୍ଟା କି ଓଡ଼ିଶାର ରଜା ହେଇଛନ୍ ଆଉ ଡରି ମରୁଛନ୍, ମାନେ ଏଟା ହଉଛନ୍ ଛେରା ରଜା, ମାନେ ଯେନ୍ଟା କି ଡରା ରାଜା ଓଡ଼ିଶା ସରକାର। ଆପଣମାନେ ଭାବୁନ୍ ଯେ କେତେ ଲୋକ୍ ଛେରା ରାଜା, କେତେ ଲୋକ୍ ଡରହା ରାଜା ଯେନ୍ ନାଇଁ ଥିସନ୍ କେଁ, ସେନ୍ତି ଇଟା ବି ଯେନ୍ଟା କି ଇ ଶାସନ ଚାଲିଛେ, ଆପଣମାନେ ବୁଝି ପାରୁଥିବେ। ତ ଇହାଦେ ଜାନମା ଯେ ଇ ମହିଲାମାନକେ ଯେନ୍ ଇନଭଲଭ କଲା ପରେ ଇହାଦେ ଛାତ୍ରଛାତ୍ରୀମାନକେ ନାଇଁ କରବାର୍। ତ ଆପଣମାନେ ଭାବୁନ୍ ଯେ ଛାତ୍ରଛାତ୍ରୀମାନକେ ନୂଆ ଓଡ଼ିଶା, ନୂଆ ଓ ଇ ସବୁ ପ୍ରୋଗ୍ରାମ କରି କରି ତାଙ୍କର ଟାଇମ୍ ୱେଷ୍ଟ କରାଗଲା, ତାଙ୍କର ଯେନ୍ଟା ପରୀକ୍ଷା ସମୟରେ ଇ ସବୁ କରାଗଲା। ଚାହିଁଥିଲେ ସରକାର ଡାଇରେକ୍ଟ ଯେନ୍ଟା କି ପଏସା ଦି ପାରିଥିତେ, ସେମାନକେ ଯେନ୍ଟା କି ରିଲ୍ସ ବନାବା କାଜେ ଯେନ୍ଟା କି ଉତ୍ସାହ କରାଗଲା, ହେନ୍ତି ଆରି ଯେନ୍ଟା କି କରାଯାଉଛେ, ତ ଇତାର ଦ୍ୱାରା ଛାତ୍ରଛାତ୍ରୀ କାଣା ଶିକ୍ଷା ଲାଭ ପାଇପାରୁଛନ୍? ତ ଆପଣ ଭାବୁନ୍ ଯେ ଓଡ଼ିଶା ସରକାର ଦେଖବାକେ ଗଲେ ଯେନ୍ଟା କି କୋଶଲ ରାଜ୍ୟକେ ବନ୍ଦ କରବାକେ ଚାହୁଁଛନ୍ ଓ ପଶ୍ଚିମ ଓଡ଼ିଶାରେ ଇହାଦେ ବହୁତ ସାରା ଯେନ୍ଟା କି ହସ୍ପିଟାଲ, ଛୋଟିଆ ଛୋଟିଆ ଯେନ୍ଟା କି ହସ୍ପିଟାଲ ମାନେ ବନୁଛେ, ସେଟା ମାନକେ ନାଇଁ ବନି ସାରତେଲ୍ ସାରତେଲ୍ ଉଦ୍ଘାଟନ କରିଦଉଛନ୍ ଭୋଟ ଅଛେ ବୋଲିକରି। ଡ୍ୟାମ୍ ମାନେ ନାଇଁ ବନତେ ବନତେ ସେଟାକେ ଉଦ୍ଘାଟନ କରିଦଉଛନ୍। ତ ଇଟା କାଣା ଆପଣମାନେ ବୁଝିପାରୁଥିବେ। ଆଉ ଗୁଟେ ଜାତି ସମାଜକେ ଧରିକରି ଆଉ ଗୁଟେ ଖେଲ୍ ଖେଲିଛନ୍, ଡବଲ ଗେମ୍, ଯେ ସେମାନଙ୍କର ଲାଗି କାଣା କରାଯାଉଛେ, ସେମାନଙ୍କର ଲାଗି ଗୁଟେ ତାଙ୍କର ସମାଜର ରହେବାର୍ ଲାଗି ସେମାନକେ ଭୁବନେଶ୍ୱରରେ ଏତ୍କି ଜାଗା, ଏତ୍କିଟା ଗୁଟେ ବାସସ୍ଥାନ ବନେଇ ଦିଆଯିବା, ତାଙ୍କର ଗୃହ ବନେଇ ଦିଆଯିବା, ତାରପରେ ମନ୍ଦିର, ଛୋଟିଆ ଛୋଟିଆ ଗୁଡ଼ି ମାନେ ବନେଇ ଦିଆଯିବା। ଲୋକମାନେ ଯେନ୍ଟା କି ଗାଁ ଗହଲିର ଲୋକମାନେ, ଯେନ୍ଟା କି ଆଦିବାସୀ ଲୋକମାନେ, ଗାଁ ଗହଲିର ଲୋକମାନେ, ସିଧା ସାଧା ଲୋକ ମନ୍ଦିର, ତାରପରେ କୀର୍ତ୍ତନ ଗୁଡ଼ି ଇଥିରେ ଗୁବ୍ବେ। ଆପଣମାନେ ଦେଖିଥିବେ ଯେ ଶିକ୍ଷିତ ଲୋକର ପିଲା ଛୁଆ କେତେ ଲୋକ ଯେନ୍ଟା କି କୀର୍ତ୍ତନ ନାଚଛନ୍ ବା ଯେନ୍ଟା କି ଗୁଡ଼ି ମନ୍ଦିର ଯିକରି ରହେସନ୍। ସେ ଶିକ୍ଷିତ ଲୋକର ପିଲା ଛୁଆମାନେ ଅଲଗା ଅଲଗା ଜାଗାରେ ଯିକରି ଆରାମସେ ପାଠ ପଢୁଥିସନ୍, ଆଉ ଯେନ୍ଟା କି ଗାଁ ଗହଲିର ଲୋକମାନେ ପୂଜା ପାଠରେ ଲାଗିଥିସନ୍, ଆଉ ସେମାନକେ ଯେନ୍ଟା କି ୟୁଜ୍ କରି କରି ସରକାର ମାନେ ସେମାନକେ ଭୋଟ ଲାଗି ରଖିଥିସନ୍। ଏନ୍ତି ନାଇଁ କରବାର୍। ତ ଇଟା ହଉଛେ ଯେ ଆପଣମାନେ ଜାଗୁନ୍, ଆଉ ଛାତ୍ରଛାତ୍ରୀ ମାନେ ତ ଟିଟଲାଗଡ଼ ଆଉ ଆମର ପଶ୍ଚିମ ଓଡ଼ିଶାରୁ ବୁଝିଗଲେ ନା ଯେ ଇଟା କୋଶଲ ରାଜ୍ୟକେ ରୋକବାର୍ ଲାଗି ଇଟା ଗୁଟେ ପ୍ରୟାସ ଚାଲିଛେ, ଯେନ୍ଟା କି କିଛି କିଛି ଦିଆଯାଉଛେ, ଆଉ ଭୋଟ ସମୟରେ ଏନ୍ତି ଯେନ୍ଟା କି ଲୋକକେ କାଣା ମାନେ ସେମାନକେ କିଛି କିଛି ଅଫର୍ କରାଯାଉଛେ ଆଗାମୀ ସମୟରେ, ଯେନ୍ଟା କି ଇଟା ସବୁ ତ ବୁଝି ପାରୁଥିବେ, ସେନ୍ତି ବୁଝି ସାରଲେ ନା। ତ ଇଟା ହେଇଥିଲା ଆଇଜର ଅପଡେଟ୍। ତ ଆଶା କରୁଛେଁ ଭିଡିଓଟା ଆପଣମାନକେ ଭଲ୍ ଲାଗିଥିବା। ତ କୋଶଲ ରାଜ୍ୟକେ କାଏଁ ଯେ ଓଡ଼ିଶା ସରକାର ଡରୁଛନ୍, ଆପଣମାନେ ବୁଝି ପାରୁଥିବେ, କାଏଁ ଯେ କି ଓଡ଼ିଶା, ପଶ୍ଚିମ ଓଡ଼ିଶାରେ ବହୁତ ରେଭେନ୍ୟୁ ଯେନ୍ଟା କି ସେ ଆଡ଼େ ଯାଉଛେ, ଆଉ ଇ ଆଡ଼େ ତାଙ୍କର ଯେନ୍ ନେତା ମନ୍ତ୍ରୀ ମାନେ ଅଛନ୍, ସେ ନେତା ମନ୍ତ୍ରୀ ମାନେ ଯେନ୍ଟା କି ମଡ଼ା ଗେବଲା ବାରି, ଯେନ୍ଟା କି ସେମାନେ ଚୁପଚାପ ଥିସନ୍। ସେମାନେ ବିଧାନସଭାରେ କିଛି ଗୁଟେ କହନ୍ ନାଇଁ, ଖାଲି ଚୁପଚାପ ଥିବେ। ମିଟିଂ ଆସିଲେ ଖାଲି ମାନ୍ୟବର, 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 ସେଟା ଖାଲି କହେବେ। ସେ ଆମର ପଶ୍ଚିମ ଓଡ଼ିଶାର ମିଡିଆ ମାନେ ବି ଯେନ୍ଟା କି ମାନ୍ୟବର, ମାନ୍ୟବର ହିଁ କହେବେ। ଇଟା ହିଁ ଆପଣମାନେ ବୁଝିପାରୁଥିବେ, ଆଉ କିଛି ନାଇଁ, ଖାଲି ମାନ୍ୟବର। ଆଉ ସେମାନଙ୍କର ଯେନ୍ଟା କି ସରକାରକେ କିଛି ତାଙ୍କର କିଛି ନାଇଁ କହନ୍, ଖାଲି ମାନ୍ୟବର ହିଁ କହେବେ। ଇଟା ହିଁ ଥିଲା ଆଜିର ଅପଡେଟ୍, ଆପଣମାନେ ବୁଝିପାରୁଥିବେ। ତ ଭିଡିଓଟା କେନ୍ତା ଲାଗଲା, ଭିଡିଓକେ ଲାଇକ୍ କରି କରି ସେୟାର କରିଦେବ ଆଉ କମେଣ୍ଟ କରି କରି ଜଣାବ। ତ ଇଟା ହିଁ ଆପଣମାନକେ ଜଣାବାର ଥିଲା। ତ ଆଜିର ଲାଗି ଏତ୍କି, ଜୁହାର।